ମଦ ଦୁକାନ ଖୁଲା ଚାଲିଛେ, ଡ୍ରଗ୍ସ ଖୁଲା ବିକ୍ରି ଚାଲିଛେ, ଲେକିନ୍ ପୁଲିସର କେନ୍ସି ଆକ୍ସନ୍ ନାଇଁ ହେବା। ଲାଗି ତାକେ ଆଟାକ୍ କରବେ, ତାର ମୋବାଇଲ ଛଡ଼ାବେ, ତାକେ ଚକୁ ମାରବେ, ତାକେ ବ୍ଲେଡରେ ଖାରବେ, ତାର ଗାଡ଼ି ଥି ଧରବେ, ଆର୍ ସିଧା ବସାବେ, ଆର୍ ତାର ମୋବାଇଲ ଧରିକି ନେଲେ ପଲାବେ। ଏଇଟା ତାଙ୍କର ରେଗୁଲାର ପ୍ରୋସେସ ହେ। ସେ ଗଲା ଆଉ ଡାକି ଆନଲା ଆଉ ଚାର୍ ପାଞ୍ଚଟା ପିଲା ଆସିକିରି ହତିଆର ଫତିଆର ଧରିକିରି ଇଟା ମତେ ଇଞ୍ଜର୍ଡ କରିଛନ୍। ଶାନ୍ତିର ସହର ବରଗଡ଼କେ ଅଶାନ୍ତି କରୁଛେ ନିଶା କାରବାର। କରେକ୍ସ ପରେ ପରେ ଇହାଦେ ବରଗଡ଼ରେ ଜୋରସୋରରେ ଚାଲିଛେ ଡ୍ରଗ୍ସ ପାଉଡର କାରବାର। ନିଶାରେ ମାତାଲ ହଉଛନ୍ ଜୁଆନ ପିଲା, ଲୋକଙ୍କୁ କରୁଛନ୍ ମରଣାନ୍ତକ ଆକ୍ରମଣ। ଜୁହାର ଦର୍ଶକ ବନ୍ଧୁ, ବରଗଡ଼ ଟିଭିକେ ଆପଣମାନଙ୍କୁ ସ୍ୱାଗତ। ଗଲାକାଲି ରାତି ବରଗଡ଼ ଟାଉନ ଥାନାର ଦ୍ୱାରସ୍ଥ ହେଇଥିଲେ ବରଗଡ଼ ହାଟପଦାର ବାସିନ୍ଦା। ଅଭିଯୋଗ ଥିଲା ଇଟା, ହାଟପଦାରେ ଚାଲିଛେ ଜୋରସୋରରେ ନିଶା କାରବାର। ବରଗଡ଼ ଟାଉନ ଥାନା ସାମ୍ନାରେ ଥିବାର ହାଟପଦାରେ ଓପନ୍ ମଦ, ଗଞ୍ଜେଇ, ଡ୍ରଗ୍ସ ବେପାର ଚାଲିଥିବାର ଅଭିଯୋଗ କରିଛନ୍ ହାଟପଦାବାସୀ। ହେଲେ ପୁଲିସ ଇସବୁ ଜାନି ଶୁନିକରି ବି ଚୁପ୍ ବସିଛେ ବୋଲି ଲୋକଙ୍କର ଭିତରେ ଅସନ୍ତୋଷ ବଢ଼ବାର୍କେ ଲାଗିଛେ। ଗଲାକାଲି ରାତି ହାଟପଦାର ଜଣେ ଯୁବକକେ ନିଶାଖୋର ବ୍ୟକ୍ତିମାନେ ମରଣାନ୍ତକ ଆକ୍ରମଣ କରିଥିବାର ଥାନାରେ ଅଭିଯୋଗ ବି ହେଇଛେ। ଶୁନୁନ୍ କାଣା କହୁଛନ୍ ହାଟପଦା ବାସିନ୍ଦାମାନେ। ଗୋଟେ ମଦ ବିକ୍ରି ହଉଛି, ଡ୍ରଗ୍ସ ଗୋଟେ ଏରିଆରେ ବିକ୍ରି ହଉଛି, ଆପଣ ଗୋଟେ ବନ୍ଦ କରିପାରିବେ କାଣା? ମୋର୍ ନାଁ ରାଜକୁମାର ବିଶି, ମୁଇଁ ହାଟପଦା ୱାର୍ଡ ନମ୍ବର 3ର ବାସିନ୍ଦା। ଆମେ ଜନମ୍ ବି ସେଇ ହାଟପଦା ନ, ଛୁଆ ବେଲୁ ଅଛୁଁ ଆର୍ ସେନ ରହୁଛୁଁ। ଆଜି 4 ବଜେ, 4:30, 4:30 ବଜେ ଆମର୍ ନ ବିଜୟ ଅଗ୍ରୱାଲ ବୋଲସନ୍ ଗୁଟେ ଅଛନ୍, ସେ ବିଚରା ଥିଲେ, ତିନ୍ ଚାର୍ ଜଣ ଡ୍ରଗ୍ସ ବାଲେ ଆସିକରି, ସେଇଟା ରେଗୁଲାର ପ୍ରୋସେସ ହେ। ଆଜି ଇତାକେ ମାଇଲେ, କାଲି ତାହାକେ ମାଇଲେ, କାଲି ପରଦିନ ତାହାକେ ଲୁଟଲେ, ଇଟା ରେଗୁଲାର ହାଟପଦାର ବଜାର ଏରିଆର ଇଟା ଗୁଟେ ରେଗୁଲାର ପ୍ରୋସେସ ହେ। ବୋଇଲେ ସେ ତାକେ ଆଜି ସେ ଚକୁ ଚୁକା ଧରିକି ତାହାକେ ମାରି ମୁରା ଦେଇଛନ୍। ଆର୍ ସେଥିର୍ ଲାଗି ଆମେ ଟୋଟାଲି ହାଟପଦା ବାଲେ ଆଇଛୁଁ, ଆମେ ସୁରକ୍ଷିତ ନୁହେଁ। ଯଦି ପୁଲିସର ନିଷ୍କ୍ରିୟତା ପାଇଁ ଯଦି ଆମେ ଏନ୍ତା ହଇରାଣ ହଉଛୁଁ ବୋଇଲେ ଆମେ କାଁ କରି ରହେମୁ? ପୁଲିସ ମାନଙ୍କୁ ଖାଲି ଟ୍ୟାକ୍ସ ଦଉଥିମୁ କେଁ? ସେମାନେ ତାଙ୍କର ଏବେ ପରିବାର ଚଲଉଥିବେ, ଆମେ ତ ଏବେ ଅସୁରକ୍ଷିତ ମନେ କରୁଛୁ ନା, ଆମେ ନାଇଁ ରହୁଁ ପଛେ। ଟୋଟାଲି ବରଗଡ଼ ବଜାରର ହାଟପଦା ଡେଲି ମାର୍କେଟକେ ପୁରା ଦିନେ ଆନମୁ। ଏନ୍ତେ ଟାଇପ୍ରେ ଯଦି କଣ୍ଟିନ୍ୟୁ କଲା ବେଲେ ଆର୍ ଆନିକି ଥାନାରେ ବସାମୁ। ଆର୍ ଉପାୟ କାଣା ଅଛି? ନହେଲେ ଆମେ ନିଜେ ନାଇଁ ରହିପାରୁ ସୁରକ୍ଷିତ, କେବେ କେବେ ନୁହେଁ ହଉଁ। ପୁଲିସ କିଛି ଡେଲି ତ ଡ୍ରଗ୍ସ, ମଦ, ଗଞ୍ଜେଇ କମ୍ ସେ କମ୍ 100ଟା ଦୁକାନ ଥିବା, ପୁଲିସକେ ଜଣା ନାଇଁ। ତାର୍ ଗିସ୍ ତଲା 100 ମିଟର ଦୁରିଆରେ ତାର୍ ଏଇଟା ଚଲୁଛେ ଆଉ। ଇଟା ଆଫ୍ରିକାରେ ବି ଏନ୍ତା ନାଇଁ ହଉଥିବା। ଏଫଆଇଆର ଇହାଦେ ଲେଖିକରି ଦେଇ ଦେଇଛେ, ତାର୍ ନାଁ ଦେଇ ଦେଇଛେ, ସେମାନେ ଚଢ଼େଇ ଦେଇଛନ୍। ଆମେ ନିଜେ କାଗଜ ଗୁଟେ ଲେଖିକରି ଇହାଦେ ଦେମୁ, ଇହାଦେ ଦଉଛୁ। ଇଟା ତ ରେଗୁଲାର ପ୍ରୋସେସ ହେ ନା, ସେମାନେ ପଇସା ମାଗବେ, ଯେନ୍ ଅଛନ୍ ଡ୍ରଗ୍ସ ମାନେ ଦୁଇ ଚାରିଟା ଗୋଷ୍ଠୀ ଅଛନ୍, ବେଶ ସୀମିତ ଆନ୍। ସେମାନେ ପଇସା ମାଗବେ, ଯଦି ଯାହା ଯିଏ ନାଇଁ ଦେଲା କି ତାକେ ଆଟାକ୍ କରବେ, ତାର୍ ମୋବାଇଲ ଛଡ଼ାବେ, ତାକେ ଚକୁ ମାରବେ, ତାକେ ବ୍ଲେଡରେ ଖାରବେ, ତାର୍ ଗାଡ଼ି ଥି ଧରବେ, ଆର୍ ସିଧା ବସାବେ, ଆର୍ ତାର୍ ମୋବାଇଲ ଧରିକି ନେଲେ ପଲାବେ। ଇଟା ତାଙ୍କର ରେଗୁଲାର ପ୍ରୋସେସ ହେ। ଇଟା ଆଜିର କଥା ନୁହେଁ, ଇଟା ଦୀର୍ଘ ବରଷ ବରଷ ହେଲା ଚାଲିଛେ। ସେଟା ଯେ ବି ଯେତେବେଲେ ବି ସବୁ ଏଫଆଇଆର ହଉଛେ, ପୁଲିସ ଯାହାକେ ଆନୁଛନ୍ ବି, ତାହାକେ ପୁଲିସ କାଣା କରି ବେଲ୍ ଗୁଡ଼ା ଛାଡ଼ି ଦଉଛେ। ହେଟା ଆମେ ଜାନୁଛୁଁ। ଆଉ କାଣା କରମୁ କୁହ? ଆମର ଉପାୟ କାଣା ଅଛି? ଦଣ୍ଡବିଧାନ କର, ଯେନ୍ଟା ଅଛେ ସେ ଦଣ୍ଡବିଧାନ କର। ଆମର କିଛି ନାଇଁ, ସିକ୍ୟୁରିଟି ଦେବାଟା ପୁଲିସର କାମ ହେ। ପୁଲିସ ସିକ୍ୟୁରିଟି ନାଇଁ ଦେବା ବେଲେ ଆମେ ରହେମୁ କେନ୍ତେ ଭାଇ? ଆଉ କିଏ ଦେବା ସିକ୍ୟୁରିଟି ନାଇଁ ଦେବା ତ? ମୋର୍ ନାଁ ରାଜୁ ଝା, ମୁଇଁ ହାଟପଦା ୱାର୍ଡ ନମ୍ବର 3ର ନିବାସୀ ହେଁ। ଇଟା ଯେନ୍ ଘଟଣା ମାନେ ଯେନ୍ ଘଟୁଛେ ଆମର୍ ହାଟପଦା ଭିତରେ ଆର୍ ପୁରା ବରଗଡ଼ରେ, ଆମେ ଦେଖୁଛୁଁ ଯେ ଦେଖବାର୍କେ ପାଉଛୁଁ ଯେ ପୁଲିସ କେନ୍ସି ଆକ୍ସନ୍ ନାଇଁ ନେବାର୍। ଆମେ ଆଗ ଶୁଣୁଥିଲୁ ଯେ ପୁଲିସ ନାଇଁ ଚାହେଲେ ମତଲବ ବରଗଡ଼ର ୟା ଆମର୍ ଅଲ୍ ଓଭର ଇଣ୍ଡିଆର କେନ୍ସି ପତରଟେ ନାଇଁ ହଲେ। ଲେକିନ୍ ଆମେ ଦେଖୁଛୁଁ ଯେ ପୁଲିସ ଇହାଦେ ଏତେ ନାକାମ ହେଇଗଲାନ ଯେ ସବୁ ଡ୍ରଗ୍ସ ଯେ ବରଗଡ଼ର ସବୁ ଡ୍ରଗିଷ୍ଟ ମାନେ ସମସ୍ତେ ଆସିକରି ହାଟପଦାରେ ହାଜର। ଇହାଦେ ହାଟପଦାର ଅବସ୍ଥା ଏନ୍ତା ହେଇଗଲାନ, ମଦ ଦୁକାନ ଖୁଲା ଚାଲିଛେ, ଡ୍ରଗ୍ସ ଖୁଲା ବିକ୍ରି ଚାଲିଛେ, ଲେକିନ୍ ପୁଲିସର କେନ୍ସି ଆକ୍ସନ୍ ନାଇଁ ହେବାର୍। ଆମେ ଚାହୁଁଛୁ ଆଏଜ୍ ଯେନ୍ ବିଜୟ ସାଙ୍ଗେ ହେଇଛେ, ସେଟା ଆଉର୍ କେନ୍ସି ବରଗଡ଼ବାସୀ ସାଙ୍ଗେ ନାଇଁ ହଉ, କେନ୍ସି ହାଟପଦାବାସୀ ସାଙ୍ଗେ ନାଇଁ ହଉ। ଆଉ ଇତାର୍ ଆଗକେ ଯଦି ପୁଲିସ କେନ୍ସି ଆକ୍ସନ୍ ନାଇଁ ନେବା, ଆମେ ସମସ୍ତେ ପୁରା ହାଟପଦାବାସୀ ସମସ୍ତେ ଏକ ହେଇକରି ବାହାରମୁ, ଆର୍ ଅନଶନରେ ବସମୁ, ଆର୍ ବିରୋଧ କରମୁ, ବଜାର ବନ୍ଦ କରମୁ, ଯେନ୍ଟା ବି ହେବା ଆଗକେ ଦେଖାଯିବା। ପୁଲିସ ଯଦି କିଛି ନାଇଁ ସମ୍ଭଲି ପାରବା, ତ ଲାଷ୍ଟରେ ଆମେ ନିଜର ନିୟମ କାନୁନକେ ଆମେ ନିଜର ହାତକେ ନେମୁ ଆର୍ ଆଗକେ ବଢ଼ମୁ। ପୁଲିସ ଇହାଦେ ମୁଇଁ ଆଜ୍ଞାକୁ କହଲି ଯେତେବେଲେ, ସେ କହଲେ ମୁଇଁ ନୂଆ ଆସିଛେଁ, ମୁଇଁ କିଛି ବରଗଡ଼ ନାଇଁ ଜାନି, ଆର୍ ଆପଣ ଲେଖିକି ଦଉନ୍, ଆମେ ଆକ୍ସନ୍ ନେମୁ, 2-4 ଦିନ ଭିତରେ ଆମେ ସିଓର ଆକ୍ସନ୍ ନେମୁ। ଆମେ 2-4 ଦିନ ଟାକମୁ, ଯଦି 2-4 ଦିନ ଭିତରେ କି ଆକ୍ସନ୍ ନାଇଁ ନେବେ, ତ ଆମେ ଫେର୍ ଇ କାର୍ଯ୍ୟବାହୀଟା ଆମ ନିଜର ହାତକେ ନେମୁ, ଆର୍ ଆଗକେ ଇଥିର୍ ଦାୟୀଟା ପୁଲିସ ହେବା।